ଦୁଇ ଦିନ ହେଲା ଯେନ୍ ହିସାବେ ଆପଣମାନେ କମେଣ୍ଟ କରୁଛନ୍, ମହାନ ମୁସ୍କୁଲ ଏ। କିଏ କହୁଛେ, "ଦଦା ଗୋ, ମୋର୍ ଜବ୍ କାର୍ଡ ଭେରିଫାଏ ନାଇଁ ହେବା।" କିଏ କହୁଛେ, "ଭାଇରେ, ମୋର୍ ଆଧାର କାର୍ଡ ଭେରିଫାଏ ନାଇଁ ହେବା।" ଏନ୍ତା କେତେ ନି କେତେ ସମସ୍ୟା ଆପଣମାନଙ୍କର ରହିଯାଉଛେ ଆଜ୍ଞା। ଆଉ ସେ ସମସ୍ୟାର ସମାଧାନ ଆଜିର ଭିଡ଼ିଓରେ ଆମେ କର୍ମା, ଯେନ୍ଟାକି ମୁଇଁ ଆପଣଙ୍କୁ ବତାବି ତାର୍ ସଲ୍ୟୁସନ୍ଟା, ତ ଆପଣମାନେ ଆରାମସେ ଜାଣବେ। ଯେନ୍ ଭିଡ଼ିଓଟା ମୁଇଁ ଦଉଛେଁ ଆଜ୍ଞା, ଆପଣଙ୍କୁ ପ୍ରଚାର କରୁଛେଁ ଖାସ୍ ଆପଣମାନଙ୍କର ଲାଗି, ଆପଣ କାଏଁ କରୁଛନ୍, ହଡ଼ବଡ଼ି ହେଇକରି ସ୍କିପ୍ କରିକରି ପଲେଇ ଯାଉଛନ୍। ତ ସେଥିଲାଗି ଆପଣ ଶିଖି ନାଇଁ ପାରବା, ଜାଣି ନାଇଁ ପାରବା ପ୍ରୋବ୍ଲେମ୍ କାଣା। ବାରମ୍ବାର ଗୋଟେ ଭିଡ଼ିଓ ଆମେ ପ୍ରଚାର କରୁଛୁଁ ଆପଣଙ୍କର ଲାଗି, ତ ଆପଣ ଗୋଟେ ଶିଖବା ଲାଗି, ଆପଣକେ ଶିଖାବା ଲାଗି। ଆମର କାମ ହେଲା ଆମେ ଆପଣକେ ଭଲ୍ ଭାବରେ ଶିକ୍ଷା ଦେବା ଲାଗି। ତ ଆପଣ ଆମର ଭିଡ଼ିଓ ଦେଖିକରି ଗୋଟେ ଜିନିଷ୍ ଶିଖବା ନିହାତି ଦରକାର। ପହଲା ରିଜନ୍, ଆମର୍ ଗାଁ ଗହଲି ଯେତେ ବି ପ୍ରଧାନମନ୍ତ୍ରୀ ଆବାସ ଯୋଜନା ଆବେଦନ କରୁଛନ୍, ସେମାନଙ୍କର କାଣା ହଉଛେ ଦେଖନ୍, ଆପଣମାନଙ୍କର ଆଧାର not verify ଲେଖୁଛେ ଆଜ୍ଞା। ପହଲା କଥା ମୁଇଁ ଆପଣଙ୍କୁ କହୁଛେ, ଚାରିଟା କାରଣ ମୁଇଁ ଆପଣଙ୍କୁ କହିବି। ଚାରିଟା କାରଣ କହି ସାରିଲା ପରେ ଭିଡ଼ିଓକେ ଆପଣମାନେ ନାଇଁ ଦେଖିବେ ଆଜ୍ଞା। ଯେନ୍ ଚାରିଟା କାରଣ ଆପଣ ଯଦି କରୁଛନ୍ ବୋଲେ ନିହାତି ପ୍ରଧାନମନ୍ତ୍ରୀ ଆବାସ ଯୋଜନା ଗ୍ୟାରେଣ୍ଟି ସକ୍ସେସ୍ ହେବା। ଆର୍ ଇ ଭିଡ଼ିଓରେ ଆପଣମାନେ ନାଇଁ ଶିଖିଲା ପତେ ଆର୍ କୌଣସି ୟୁଟ୍ୟୁବର ବି ଇ ଭିଡ଼ିଓ ନାଇଁ ପକାବା। ପହଲା ଆମର୍ ଚ୍ୟାନେଲ୍ ଏଇଟା ଅପଲୋଡ଼ ହଉଛେ। ଆପଣ ଧ୍ୟାନ ଦେଇକରି କଥା ଶୁନନ୍ ଆଜ୍ଞା। ମୁଇଁ ଯେନ୍ ତରିକାରେ ଆପଣଙ୍କୁ ବତାବି, ପୁରା ସବୁ ଚେକ୍ କଲା ପରେ ମୋର୍ ଭିଡ଼ିଓ ଯଦି ଡାଉଟ୍ ଲାଗୁଛେ, ଆପଣଙ୍କର ପଞ୍ଚାୟତର ପିଓ ଆଜ୍ଞା ଦେଖେଇ ପାରବେ, କିମ୍ବା ଆପଣ ବ୍ଲକର ଯେକୌଣସି ଗ୍ରାମ ସଭା, NREGS department ଆଜ୍ଞା ଯେନ୍ ରହୁଛନ୍, ସେମନକେ ବି ମୋର୍ ଭିଡ଼ିଓ ଦେଖେଇ ଦିଅନ୍। ତାପରେ ମତେ କହେବେ ଆଜ୍ଞା, ଆସିକରି କମେଣ୍ଟରେ। ପହଲା ମୁଇଁ ଯେନ୍ ତରିକାରେ ଆପଣକେ ବତଉଛେଁ, ସେ ତରିକା ହିସାବେ ଆପଣକେ ମାନବାକେ ପଡ଼ବା। ତାପରେ ଯାଇକରି ଆପଣମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନାରେ ଆପଣମାନେ ସକ୍ସେସ୍ ହେଇପାରବେ, ନାଇଁ ହେଲେ ନାଇଁ ହୁଅନ୍ ଆଜ୍ଞା। ପହଲା କଥା ହେଲା ଦେଖନ୍, ବେଶୀ କରି ଆମର୍ ଗାଁ ଗହଲି ମନକେ କାଏଁ କରୁଛନ୍, ଯେତେବେଲେ ଆବେଦନ କରୁଛନ୍, ଆପଣଙ୍କର ଜବ୍ କାର୍ଡ ଆଜ୍ଞା, ଜବ୍ କାର୍ଡରେ ଗୁଟେ ନାଁ, ଆଧାର କାର୍ଡରେ ଗୁଟେ ନାଁ, ତ ଆପଣଙ୍କର କେନ୍ତା ହିସାବେ ଭେରିଫାଏ ହେବା ଆଜ୍ଞା? ପହଲା ଜବ୍ କାର୍ଡର ନାଁ କରେକ୍ସନ୍ କରନ୍, ତାପରେ ଆପଣଙ୍କର ଆଧାର କାର୍ଡର ନାମଟା କରେକ୍ସନ୍ କରନ୍। ଦୁଇଟା ଜାଗାର ନାଁଟା ଠିକ୍ ରହେବା ଦରକାର, ଗୁଟେ ବି ଅକ୍ଷର ମିସମ୍ୟାଚ୍ ନାଇଁ ହେବା କଥା ଆଜ୍ଞା। ଗୁଟେ କଥା ମନେ ରଖଲେ। ଆଉ ଗୁଟେ କଥା ମୁଇଁ କହି ଦଉଛେଁ, ଦେଖନ୍, ଆପଣ ଯେତେବେଲେ ଅନଲାଇନ୍ କରୁଛନ୍, ଆପଣଙ୍କର ଜବ୍ କାର୍ଡରେ ଲେଖା ହେଇଥିବା OR/10/0010/, ଇ ଯେନ୍ ଟାଇପ୍ର ମୁଇଁ ଆପଣ ସ୍କ୍ରିନ୍ରେ ଲେଖୁଛେଁ, ଇ ଟାଇପ୍ର ଆପଣଙ୍କର ଜବ୍ କାର୍ଡରେ ଲେଖା ହେଇଥିସି। ସେ ଯେନ୍ ନମ୍ବର ଦେଇଛନ୍, ସେ ହିସାବେ ହିଁ ଆପଣକେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଆବେଦନ କଲା ବେଲେ ଇ ଟାଇପ୍ର ହିଁ ଲେଖବେ। ମୁଇଁ ଯେନ୍ତା ଆପଣକେ ବତାଲି, OR/100/100, ଏନ୍ତା ଯେନ୍ତା ଆପଣଙ୍କର ଜବ୍ କାର୍ଡରେ ଯେନ୍ତା ସିଷ୍ଟମରେ ଲେଖା ହେଇଛେ, ସେ ହିସାବରେ ବି ହିଁ ଆପଣମାନେ ସେଲ୍ଫ ସର୍ଭେ କଲା ଟାଇମ୍ରେ ଆପଣଙ୍କୁ ସେ ହିସାବେ ଆବେଦନ କରବାକେ ପଡ଼ବା। ଆର୍ ଟିକେ ବି ଗୁଟେ ବି ଅକ୍ଷର ମିସମ୍ୟାଚ୍ ନାଇଁ କରବେ। ତାପରେ ଆଜ୍ଞା ଆପଣଙ୍କର ଜବ୍ କାର୍ଡଟା 100% ଭେରିଫାଏ ହେବା। ଇଟା ଗୋଟେ ଜବ୍ କାର୍ଡରେ ଯେନ୍ ଟାଇପ୍ର ଲେଖା ହେଇଥିବା, ସେ ହିସାବେ ହିଁ ଆପଣକେ ନମ୍ବରଟା ଲେଖବାକେ ପଡ଼ବା। ତାପରେ ଯାଇକରି ଆପଣମାନେ ଆବେଦନ କଲେ ସକ୍ସେସଫୁଲ୍ ହେବା। ଆଧାର କାର୍ଡ କାଏଁ ହେଇଛେ ଆଜ୍ଞା? ଦେଖନ୍, ଆପଣମାନେ ବରଷ ବରଷ ରଖିକରି ଆଧାର କାର୍ଡ ଅପଡେଟ୍ ନାଇଁ କରବା। ମନେ କରାଯାଉ ଯାର୍ ନାଁରେ ଆପଣମାନେ ଆବେଦନ କରୁଛନ୍, ତାଙ୍କର ଆଧାର କାର୍ଡଟା ଅପଡେଟ୍ ନାଇଁ ହେଇପାରବା, ତ ସେଥିଲାଗି ଆପଣ ଭେରିଫାଏ ନାଇଁ ହେବା। ଦୁଇଟା ରିଜନ୍ ଅଛି ଆଜ୍ଞା, ମନେ ରଖନ୍, ଦୁଇଟା ରିଜନ୍। ଗୁଟେ ହେଲା ଆପଣଙ୍କର ରିଜନ୍, ଯେତେବେଲେ ଆପଣମାନେ ଆଧାର କାର୍ଡଟା ଭେରିଫାଏ କରୁଛନ୍, not verify ହଉଛେ, ଟୋଟାଲ ଭେରିଫାଏ ନାଇଁ, ଏତ୍କି ତ ନାଇଁ ହେବା। ତ ସେ ଜାଗାନେ କାଏଁ କରବେ ଦେଖନ୍, ପହଲା ଗୁଟେ କଥା ଆପଣ ଧ୍ୟାନ ଦିଅନ୍, ଆଧାର କାର୍ଡରେ ଯେ ନାମଟା ଅଛେ, ସେ ନାଁଟା ଠିକ୍ ଅଛେ କି ନାଇଁ ଦେଖିଦିଅନ୍। ଜନମ ତାରିଖଟା ଆପଣମାନେ ଯେତେବେଲେ ଅନଲାଇନ୍ କଲା ସମୟରେ ଯେନ୍ ବୟସଟା ଦେଇଛନ୍, କେତେ ବର୍ଷ ହଉଛେ, ସେଟା ଠିକ୍ ଦେଇଛନ୍ କି ନାଇଁ, ଦୁଇଟା ହେଲା। 3 ନମ୍ବର ପଏଣ୍ଟ ହେଲା, ଆପଣ ଆଧାର କାର୍ଡ ଅପଡେଟ୍ ହେଇଛେ କି ନାଇଁ ସେଟା ଦେଖନ୍। ଆଧାର କାର୍ଡଟା ଆପଣଙ୍କର ଅପଡେଟ୍ ହେଇଥିବା କଥା। ଯଦି ଇ ତିନଟା ଭିତରୁ ଆପଣଙ୍କର ସବୁ ଠିକ୍ ଅଛେ, ତଥାପି ଯଦି ନାଇଁ ହଉଛେ ଭେରିଫାଏ ବୋଲେ, ଆପଣ କାଏଁ କରବେ? ସକାଲର 4 ବଜେ, ମନେ ରଖନ୍, ଆପଣକେ ମୁଇଁ ଯେନ୍ ଟାଇମ୍ ଦେଇଛେଁ, ଆପଣ ଖାତା ଗୁଟକେ ଲେଖନ୍, ନାହେଲେ ପାସରବେ, ନାହେଲେ ମୋର୍ ଭିଡ଼ିଓକେ ଆପଣମାନେ ଡାଉନଲୋଡ୍ ରଖନ୍ ଆଜ୍ଞା। ଆପଣଙ୍କର ଲାଗି ମୁଇଁ ବନଉଛେଁ ପରିଶ୍ରମ କରି କରି, କାଏଁ ଯେ ଆପଣ ଗୁଟେ ଶିଖନ୍ ଆର୍ ଜାଣନ୍ ବୋଲିକରି। ସକାଲର 4 ବଜାରେ ଆପଣମାନେ ଉଠିକରି ଭେରିଫାଏ କରବେ। କିନ୍ତୁ ମନେ ରଖନ୍, ଯେତେବେଲେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଆପଣମାନେ ଅନଲାଇନ୍ କରିଦିଛନ୍, ଅନଲାଇନ୍ କଲା ପରେ ଆପଣମାନେ ଆଧାର କାର୍ଡ ଭେରିଫାଏ କରୁଛନ୍, ନାଇଁ ହେବା, ଜବ୍ କାର୍ଡ ଭେରିଫାଏ ନାଇଁ କରୁଛନ୍, ନାଇଁ ହେବା। ତ ଆପଣ କିଛି ଟେନସନ୍ ନେବାର୍ ନାଇଁ ନା, କୌଣସି ଲଗ୍ ଆଉଟ୍ ନାଇଁ କରନ୍। ଯେନ୍ତା କହୁଛେଁ ଆପଣକେ ସେନ୍ତା କାନ୍ ଖୋଲିକ ଶୁନନ୍ ଆଜ୍ଞା, ଆପଣ ଜାଣବେ, ଆପଣଙ୍କର ସୁବିଧା ଲାଗି ମୁଇଁ କହୁଛେଁ। ତ ସେ ଟାଇମ୍ରେ ଆପଣ କୌଣସି ଲଗ୍ ଆଉଟ୍ ନାଇଁ କରବେ, ସିଧା ଆପଣ ସକାଲର 4 ବଜେ ଉଠବେ, ସର୍ଭର ହେ ଟାଇମ୍ରେ ଠିକ୍ ରହୁଛି, ସେ ଟାଇମ୍ରେ ହିଁ ଆପଣମାନେ ଭେରିଫାଏ କରିଦେବେ। ଆର୍ ଏବେ ଆପଣମାନେ ଆବେଦନ କରିଥିବେ, ଆମରଟା ତ ଭେରିଫାଏ ନାଇଁ ହେବା ନା ବୋଲିକରି ଆପଣମାନେ ଲଗ୍ ଆଉଟ୍ କରିଦେବେ ବଏଲେ ସେ ଜାଗାରେ ଆପଣମାନେ ଅସୁବିଧା ପଡ଼ବେ। ତ ଯେତେବେଲେ ଆପଣମାନେ ଅପଲୋଡ଼ ସବୁ କରି ସାରଲେନ ବଏଲେ ଆପଣ କାଏଁ କରବେ, ସକାଳ 4 ବଜେ ଉଠିକରି ଆପଣମାନେ ଖାଲି ଭେରିଫାଏ କରିଦେବେ, ଆରାମସେ ଆପଣଙ୍କର ହେଇଯିବା। ଯଦି ଏତ୍କି ଭିତରେ ବି ଯଦି ନାଇଁ ହଉଛେ ବଏଲେ ଆପଣ ଆଧାର କାର୍ଡ଼ 8 ଦିନ ବାକି ଦେଖବେ, 8 ଦିନ ଗଲା ପରେ ଆପଣମାନେ ଭେରିଫାଏ କରିଯିବେ। କିନ୍ତୁ ଆଉ ଗୁଟେ ବି ରିଜନ୍ ଅଛେ ଆଜ୍ଞା, ଇ କଥା କିଏ ନାଇଁ କହେବା, କୌଣସି ୟୁଟ୍ୟୁବର ଆପଣକେ ନାଇଁ ବତାବା। ମନେ କରାଯାଉ ଆପଣଙ୍କ ପରିବାରରେ ଅଛନ୍, ମା ମାନେ ଅଛନ୍ ଦୁଇଟା, ଗୋଟେ ଆପଣଙ୍କର ସ୍ୱାମୀ ସ୍ତ୍ରୀ ମିଶିକରି ଦୁଇ ଜଣ ହେଲେ, ପିଲା ଟୁକେଲ୍ ମିଶିକରି ଆପଣଙ୍କର ଚାରି ଜଣ ହେଲେ। କେତେ ହେଲେ? ଚାରି ଜଣ। ଆପଣ ସିମ୍ପଲ୍ ତରିକାରେ ମୁଁ ବତଉଛେଁ, ଆପଣ ଧ୍ୟାନ ଦେଇକରି ଶୁଣନ୍ ମାଇଣ୍ଡଲି। ମନେ କରାଯାଉ ଆପଣଙ୍କ ପରିବାରରେ ଲେଡ଼ିଜ୍ ଅଛନ୍ ଦୁଇଟା ଆଜ୍ଞା। ଯେତେବେଲେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଆପଣମାନେ ସର୍ଭେ କରୁଛନ୍, ସେ ସମୟାନେ ଆପଣ କାଏଁ କରବେ ନା, ଲେଡ଼ିଜ୍ ଲୋକର ଦୁଇଟା e-KYC authentication କରିଦେବେ, ମାନେ ଆପଣଙ୍କର ଫେସ୍ଟା ସ୍କାନ୍ କରିକି, ଇଟା ସ୍କାନ୍ କରିକି ଡେମୋଗ୍ରାଫିକ୍ କରିଦେବେ ଆଜ୍ଞା। ତାଙ୍କର ଫେସ୍ ସ୍କାନ୍ କରିଦେବେ ଆଧାରଟା। ତାପରେ ଆପଣମାନେ ଭେରିଫାଏ କରବେ, ନିହାତି ଭାବରେ ଆପଣଙ୍କର ହେଇଯିବା। ଆପଣ ଛୁଆଟା ଯଦି 5 ବର୍ଷରୁ ଅଧିକା ହେଇଗଲାନ ବଏଲେ ତାଙ୍କର ଫେସ୍ ବି KYC କରିଦେବେ। ତାପରେ ଆପଣମାନେ ସକାଳ 4 ବଜେ କରୁଛନ୍ ବଏଲେ 100% ଆପଣଙ୍କର ହେବା ଆଜ୍ଞା। ଆଉ ଗୁଟେ ବି କମେଣ୍ଟ ରହୁଛେ ଆପଣମାନଙ୍କର, ଦେଖନ୍, ଭାଇରେ ଆମେ ଯେନ୍ ଘରଟା ଦେଖଉଛନ୍, ସେ ଘରଟା ଯେତେବେଲେ ଆମେ ଫଟୋ ଘିଚୁଛୁଁ, ଆମର ମୋବାଇଲ ଅନ୍ ନାଇଁ ହେବା। ଆପଣକେ ଦେଖନ୍, 15 ମିଟରନୁ ଅଧିକା ଆଗକେ ନାଇଁ ବଢ଼ବା କଥା ଆଜ୍ଞା। 15 ମିଟର ବଏଲେ କେତେ? ହେ 8-10 ହାତ ହେବା, ଆମ ଗାଁ ଗହଲି ହାତାନେ 8-10, ମାନେ 15 ମିଟର ବୋଲୁଛେ ଆପଣକେ, ମାନେ ମିନିମମ୍ 5 ଫୁଟରୁ 6 ଫୁଟ ଖଣ୍ଡେ ଘରର ଡିଷ୍ଟାନ୍ସ 5ରୁ 6 ଫୁଟ। ଇଟା ହଉଛେ ଆପଣଙ୍କର ଘର ଆଜ୍ଞା। ମନେ ରଖନ୍ କି ସ୍କ୍ରିନ୍କେ ଦେଖୁଥନ୍, ମୁଇଁ ଯେନ୍ତା ଆପଣଙ୍କୁ ବତଉଛେଁ, ମନେ କରାଯାଉ ଇଟା ହଉଛେ ଆପଣଙ୍କର ଆବାସ ଘର। ଇନେ ଆପଣମାନେ ଟିକେ ଧୁରୁନ୍ ଇ ଲୋକନ୍ ଟିକେ ଫଟୋ ଘିଚବେ, କିନ୍ତୁ ଇ ଯେନ୍ ଫଟୋଟା ଘିଚୁଛେ, ଯେନ୍ ଡିଷ୍ଟାନ୍ସ ରହୁଛେ, ଇ ଡିଷ୍ଟାନ୍ସଟା 15 ମିଟରନୁ ଅଧିକ ନାଇଁ ହେବା କଥା, କମ୍ ହେବା କଥା। ତାପରେ ଆପଣମାନେ ଫଟୋ ଘିଚବେ ବଏଲେ ଆରାମସେ ଆପଣମାନଙ୍କର ମୋବାଇଲରେ ଫଟୋଟା ନେଇଯିବା। ଆଉ ବି ଆପଣଙ୍କର କମେଣ୍ଟ ରହୁଛେ, ଭାଇରେ ଆମର ଯେନ୍ତେବେଲେ ଆମେ ଆବେଦନ କରୁଛୁଁ, ସେ ସମୟରେ ଆମର ମୋବାଇଲରେ not allowed ଲେଖୁଛେ, ଆପଣ କାଣା କରବେ? ଆପଣଙ୍କର ଦେଖନ୍, ସବୁ ମୋବାଇଲରେ ଆବାସ ଘର ଆପ୍ଲାଏର ସପୋର୍ଟ ନାଇଁ କରବା। ତ ସେଥିଲାଗି ଆପଣମାନେ କୌଣସି ଟେନସନ୍ ନେବା ନାଇଁ, କେବଳ ଗୁଟେ କାମ କରବେ, ଆପଣ ଅଲଗା ଲୋକର ମୋବାଇଲରେ ବି କରିପାରବେ। ଯଦି ନାଇଁ ହଉଛେ ବଏଲେ ଆପଣଙ୍କର ପଞ୍ଚାୟତର ଯେନ୍ ଆଜ୍ଞାମାନେ ଆପ୍ଲାଏ କରବାର୍ ଲାଗି ଅଛନ୍, ଏବେ ସବୁ ଗାଁ ତ ଅଲରେଡ଼ି ଷ୍ଟାର୍ଟ ନାଇଁ ହେବା, କେତେ ଗାଁରେ ମାନେ କରିଦଉଛନ୍, କେତେ ଗାଁତେ ନାଇଁ କରବା ତା। ତ ଆପଣଙ୍କର ପଞ୍ଚାୟତର ପିଓ ଆଜ୍ଞାମାନଙ୍କର ସାଙ୍ଗେ ଯୋଗାଯୋଗ କରବେ, ଯେନ୍ ଆଜ୍ଞାମାନେ ଡିପାର୍ଟମେଣ୍ଟରେ ଚାର୍ଜ ନେଇଛନ୍, ସେ ଆଜ୍ଞାମାନଙ୍କର ସାଙ୍ଗେ ଯୋଗାଯୋଗ କରବେ। 100% ଆପଣ ଯଦି ଯୋଗ୍ୟ ଅଛେ ବଏଲେ ନିହାତି ଆପଣକେ ସେ ଆଜ୍ଞାମାନେ ଆପଣଙ୍କର ସର୍ଭେ କରିଦେବେ। ବହୁତ ସାରା କମେଣ୍ଟ ବି ରହିଯାଉଛେ, ଭାଇରେ ଆମେ ଗୁଟେ ମୋବାଇଲ ନେ ଅଲଗାଟା ଆମେ କରିପାରମୁ କି ନାଇଁ? ଆଜ୍ଞା ଦେଖନ୍, ଯଦି ଆମେ ଦେଖମୁ କେବଳ ଗଭର୍ନମେଣ୍ଟ ରୁଲ୍ ହିସାବେ ଗୁଟେ ମୋବାଇଲରେ କେବଳ ଜଣେ ଲୋକ୍ ହିଁ ଗୁଟେ ମୋବାଇଲରେ ଆବେଦନ କରିପାରବା। କିନ୍ତୁ ମୁଇଁ ଆପଣକେ ଗୁଟେ ଭିଡ଼ିଓ ନେଇକରି ଆସବି, ଯେନ୍ ଭିଡ଼ିଓରେ କି କୌଣସି ୟୁଟ୍ୟୁବର ଏବେ ପତେ ବି ଭିଡ଼ିଓ ଅପଲୋଡ଼ ନାଇଁ କରବା ଆଜ୍ଞା, ଯେନ୍ଟା କି କେବଳ ଗୁଟେ ମୋବାଇଲରେ ହିଁ ଆପଣମାନେ ଗୁଟେ କରୁଛନ୍। କିନ୍ତୁ ମୁଇଁ ଗୁଟେ ଏନ୍ତା ତରିକା ନେଇକରି ଆସବି, ଆପଣ ମତେ ଖାଲି 2 ଦିନ ଟାଇମ୍ ଦିଅନ୍। 2 ଦିନ ମତେ ଟାଇମ୍ ଦେଲା ପରେ ମୁଇଁ ଗୁଟେ ସେ ଭିଡ଼ିଓ ପ୍ରଚାର କରବି, ଯେନ୍ ଭିଡ଼ିଓରେ କି ଆପଣ ଗୁଟେ ମୋବାଇଲରେ ଗୁଟେ କାଣା 100ଟା ଲୋକଟା ଆପଣମାନେ ଗ୍ୟାରେଣ୍ଟି, ମୁଇଁ ଚ୍ୟାଲେଞ୍ଜ ମାରିକରି କହୁଛେ, ଆପଣମାନେ ଆବେଦନ କରବେ। ଏବେ ଯେତେବେଲେ ଆପଣମାନେ ଗଭର୍ନମେଣ୍ଟ ରୁଲ୍ ହିସାବେ ଆପଣମାନେ ଯେତେବେଲେ କରୁଛନ୍ ଆଜ୍ଞା, କାଣା ହେଇଛେ ନା, ଆପଣ ଯେତେବେଲେ ଆବେଦନ କରୁଛନ୍, ସେ ସମୟାନେ ଆପଣଙ୍କର ଗୁଟେ ଥର ଲଗ୍ଇନ୍ ସକ୍ସେସ୍ କରିସାରିଲା ପରେ ଅଲଗା ଲୋକଟା କହୁଛନ୍, ପ୍ଲିଜ୍ ଏନ୍ ଅଦର ଡିଭାଇସ୍ ଲେଖୁଛେ। ତ ସେ ଜାଗାରେ ଆପଣମାନେ କହୁଛନ୍, ଭାଇ, ଆମେ ଗୁଟେ ମୋବାଇଲରେ କେତେ ଲୋକଟା କରୁଁ ବୋଲି। ଆଜ୍ଞା ଦେଖନ୍, ସେ ହିସାବେ ଆପଣ ଗୁଟେ ଲୋକଟା ଗୁଟେ ହିଁ କରିପାରବେ। କିନ୍ତୁ ମତେ କେବଳ ଆପଣମାନେ ଟାଇମ୍ ଦିଅନ୍, 2 ଦିନ ଟାଇମ୍ ଦିଅନ୍। ମୋର୍ ଦେହ ଟିକେ ଭଲ୍ ହେଇଯାଉ, ଥଣ୍ଡା ଖାଁସି ଟିକେ ହେଇଯାଇଛେ, ସେପାରେଟ୍ ମୁଇଁ ଟିକେ ଫ୍ରି ହେସି। ଫ୍ରି ହେଲା ପରେ ମୁଇଁ ଆପଣଙ୍କ ଲାଗି ସେପାରେଟ୍ ଗୋଟେ ଭିଡ଼ିଓ ନେଇକି ଆସବି, ଯେନ୍ ଭିଡ଼ିଓରେ କି ଆପଣକେ ଗୁଟେ ମୋବାଇଲରେ ଗୁଟେ କାଣା 100ଟା ଲୋକଟା ଆପଣମାନେ ଆବେଦନ କରିପାରବେ। ହେତ୍କି ମୁଇଁ ଗ୍ୟାରେଣ୍ଟି ଦେସି, କାଁ ଯେ ଯାହା ବି ଅପଡ଼େଟ୍ ଦେସି, ପହଲା ଆମର୍ ଚ୍ୟାନେଲ୍ରେ ଅପଲୋଡ଼ ହେସି ଆଜ୍ଞା। ଆପଣ ଜାଣିଛନ୍, ଆପଣଙ୍କର ଭରସାମନ୍ଦ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ସୂର୍ଯ୍ୟ 01 ଆପଣଙ୍କର ସବୁଦିନ ଭରସା ଅଛେ। ଆଉ ଠିକ୍ ସେ ଭଳିଆ ଭରସା ଆପଣମାନେ ନିହାତି ରଖିଥନ୍। ଆଗାମୀ ଦିନରେ ସବୁ ନୂଆ ନୂଆ ଅପଡ଼େଟ୍ ମୁଇଁ ଆପଣକେ ଶିଖାବାଟା 100% ସୁନିଶ୍ଚିତ। ଆର୍ ପ୍ରଧାନମନ୍ତ୍ରୀ ଆବାସ ଘର ପାଇଲା ପରେ ଆପଣ କେନ୍ ଟାଇପ୍ର ଘର ବନାବେ, ସିମେଣ୍ଟ ବାଲି କେତେ ଲଗାବେ, କାଣା ଡିଟେଲ୍, ପ୍ଲାଷ୍ଟର କେତେ କରବେ, ରଡ଼୍ କେନ୍ ଟାଇପ୍ର ମୁଡ଼ବେ, ସମ୍ପୂର୍ଣ୍ଣ ଡିଟେଲ୍ ମୁଇଁ ଆପଣକେ ଜଣାବି। କୌଣସି ଟେନସନ୍ ନେବାର୍ ନାଇଁ ନା, କାଁ ଯେ ମୋର ଆଗରୁ ବି ଏକ୍ସପିରିଏନ୍ସ ସବୁ ବାବଦେ ଅଛେ। ଗଲା ବର୍ଷ ବି ଆମେ 2023 ମସିହାରେ ବି ଆମେ ବତେଇଥିଲୁ ଆପଣକେ ପ୍ରଧାନମନ୍ତ୍ରୀ ଆବାସ ଘରରେ ବାଇଲ ଗୁଡ଼ି ସିମେଣ୍ଟ ଠାନୁ, ପ୍ରତ୍ୟେକ ସିମେଣ୍ଟ ରେଟ୍ ଠାନୁ ପ୍ରତ୍ୟେକ ଜିନିଷ୍ ମୁଇଁ ଆପଣକେ ଶିଖେଇଥିଲି। ଠିକ୍ ସେ ଭଳିଆ ମୁଇଁ ଆପଣକେ ସବୁ ବତାବାର୍ ଲାଗି ସବୁବେଳେ ଚେଷ୍ଟା ଜାରି ରଖିଛେଁ। ଆର୍ ଆପଣ ଲାଗି କମ୍ପଲସରି ଆପଣମାନେ ଘର ବନାବା ପତେ ଆପଣମାନେ ସବୁ ଶିଖାବି ଆଜ୍ଞା। ମନେ ରଖନ୍, ଯେନ୍ ଆଜ୍ଞା ମାନଙ୍କର ଜବ୍ କାର୍ଡ ନେନା ବୋଲେ ଆପଣଙ୍କର GRS ଆଜ୍ଞା ସାଙ୍ଗେ ଟିକେ ଯୋଗାଯୋଗ କରନ୍। ଆଉ GRS ଆଜ୍ଞାକେ କହେଲା ପରେ ସେ GRS ଆଜ୍ଞା ଆପଣଙ୍କର ଜବ୍ କାର୍ଡ କରିଦେବେ। କେତେଟା ଆଜ୍ଞା ମାନେ କହୁଛନ୍, ଭେଇରେ ଜବ୍ କାର୍ଡ କେତେ ଦିନ ଭିତରେ ହେସି? ଗଭର୍ନମେଣ୍ଟ ରୁଲ୍ ହିସାବେ ଯଦି ଦେଖମୁ, ତେବେ ତାହେଲେ 10ରୁ 15 ଦିନ ଭିତରେ ଜବ୍ କାର୍ଡ ହେସି ଆଜ୍ଞା। ଆର୍ ବ୍ଲକ ଅଫିସର ଚାହିଁଲା ବୋଲେ 2 ମିନିଟ୍ ଭିତରେ ଆପଣଙ୍କର ସାଙ୍ଗେ ସାଙ୍ଗେ କରିକି ଦେବେ। କିନ୍ତୁ ମନେ ରଖନ୍, ଏବେ ସମସ୍ତେ ଜବ୍ କାର୍ଡ଼ ଲାଗି ସମସ୍ତେ ବହୁତ ସାରା ଅଫିସରେ ଭିଡ଼ ରହୁଛେ, ତେଣୁକରି ଆପଣଙ୍କୁ 10ରୁ 15 ଦିନ ଭିତରେ ଆପଣଙ୍କୁ ଜବ୍ କାର୍ଡ଼ ମିଲବା। ଆଉ ଜବ୍ କାର୍ଡ଼ ଯଦି ନେଇ ନା ବୋଇଲେ ଆପଣ ସିଧା GRS ସହିତ ଯୋଗାଯୋଗ କରନ୍। ଯଦି ଆପଣଙ୍କର GRS ଆଜ୍ଞା ଯଦି ମନା କରୁଛନ୍ ବୋଇଲେ ଆପଣ ସିଧା ଆଧାର card, voter card, bank passbook, half photo ଦୁଇଟା ଧରିକରି ଆପଣମାନେ ଅଫିସକେ ପଲେଇ ଯାଉନ୍, ଆପଣଙ୍କର ବ୍ଲକକେ। ଆର୍ NREGS department ଲେଖା ହେଇଛେ, ସେ ଅଫିସରେ ଆପଣମାନେ ସବୁ ଡକୁମେଣ୍ଟ ଦେଖାଉନ୍, ଆପଣ କମ୍ପଲସରି ପ୍ରଧାନମନ୍ତ୍ରୀ ଆବାସ ଘର ଲାଗି ଯେନ୍ ଆପଣ କରବା ଲାଗି ଚାହୁଁଛନ୍, ସେଟା କରିପାରବେ। କିନ୍ତୁ ମନେ ରଖନ୍, ଆପଣମାନେ ଯେତେବେଲେ ପ୍ରଧାନମନ୍ତ୍ରୀ ଆବାସ ଘରଟା ଆବେଦନ କରବେ, ତ ସେଥିଲାଗି ହେଲେ ଆପଣମାନେ ଦେଖନ୍, ଯେନ୍ ଆଜ୍ଞା ମାନଙ୍କର ନାମଟା ଯଦି ଏଡ଼୍ କରବା, ନୂଆ ନୂଆ ବାହା ହେଇଛନ୍, ତାଙ୍କର ନାଁଟା ଯଦି ଏଡ଼୍ କରବା ଲାଗି ଚାହୁଁଛନ୍ ବୋଇଲେ ବି ଆପଣ GRS ଆଜ୍ଞା ସଙ୍ଗେ ଯୋଗାଯୋଗ କରିପାରବେ। ନଚେତ୍ ଆପଣ ବ୍ଲକର ଆଜ୍ଞା ମାନଙ୍କ ସଙ୍ଗେ ଯୋଗାଯୋଗ କରବେ ବୋଇଲେ ନିହାତି ଆପଣଙ୍କର ଜବ୍ କାର୍ଡ଼ ସଙ୍ଗେ ଏଡ଼୍ ହେଇଯିବା ଆଜ୍ଞା। ଇନେ କୌଣସି ପଇସା ନାଇଁ ଲାଗ୍ବା, ଫ୍ରି ଅଫ୍ କଷ୍ଟ ଅଛେ। ଆରାମସେ ଆପଣ ଲାଗି ସେପାରେଟ୍ 2 ମାସ ଅଛେ, ମାର୍ଚ୍ଚ ମାସ ପତେ ଆପଣମାନେ ଆବେଦନ ଚାଲବା। ଆଜି ନାଇଁ ହେଲେ କାଲକେ ବି ଆପଣମାନେ ଆବେଦନ କରବେ। ଆବେଦନ ସମୟରେ ଆପଣ ଭେରିଫାଏ ନାଇଁ ହଉଛେ ବୋଇଲେ ସକାଳ 4ଟା ପିରିୟଡ଼ରେ ଆପଣମାନେ ଉଠିକରି ଭେରିଫାଏ କରନ୍, ଆପଣଙ୍କର ସୁନିଶ୍ଚିତ ଆପଣ ଭେରିଫାଏ ହେବା ଆଜ୍ଞା। ଏଇଟା ହଉଛେ ଆପଣଙ୍କର ଲାଗି ମୂଳ ମନ୍ତ୍ର। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା।